ହଁ। ହେଲେ ଲେ ଲହରୀ, ଲହରୀ, ଆର୍ ପୂର୍ବର କଥା ତୁ କଲେ। ଆହା, ପଠେଇ ଅଛନ୍ ବ୍ରହ୍ମା କୃଷ୍ଣ ସେବାରେ। ହେ ମତେ ପଠେଇ ଅଛନ୍ ବ୍ରହ୍ମା କୃଷ୍ଣ ସେବାରେ। ହେଲେ ଲେ ଲହରୀ, ଲହରୀ, ଆରେ ତେ ବଲି ସଜ ହେଲେ। ହେଲେ ଲେ ଲହରୀ, ଲହରୀ, ବ୍ରହ୍ମାର କଥା ତୁ କଲେ। ହେଲେ ଲେ ଲହରୀ, ଲହରୀ, ବ୍ରହ୍ମାର କଥା ତୁ କଲେ। ଆହା, ପଠେଇ ଅଛନ୍ ବ୍ରହ୍ମା କୃଷ୍ଣ ସେବାରେ। ଆହା, ପଠେଇ ଅଛନ୍ ବ୍ରହ୍ମା କୃଷ୍ଣ ସେବାରେ। ହେଲେ ଲହରୀ, ଲହରୀ, ଏତେ ବଲି ସଜ ହେଲେ। ହେଲେ ଲେ ଲହରୀ, ଲହରୀ, ଏତେ ବଲି ବାହାରିଲେ। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି। ଏ ମା, ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି। ଆଗୋ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଏ ମା, ପ୍ରବେଶ ହୁଅନ୍ତି ନନ୍ଦ ମନ୍ଦିରେ। ଆଗୋ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଏ ମା, ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ ଦୂତିକାକୁ, ଦୂତିକାକୁ। ଦେଖି ଆନନ୍ଦ ନନ୍ଦ କୁମର, ଦେଖି ଆନନ୍ଦ ମୁରଲୀଧର ଦୂତିକାକୁ। ମାମୁଁ ଗୋ। ଇଟା ସେ ବାବୁ। ଇଟା ସେ ବାବୁ ବୋଲେ ମୋ ନାଁ ହଉଛେ ଡାବ। ତୁଇ କାଣା ଡାବ ରେ? ମୁଇଁ ଡାକୁର ଭଞ୍ଜା କୁକୁରା ଡାବସି। ଡାକୁର ପୁତରା ତୁଇ? ଏ ଡାକୁର ଭଞ୍ଜା ବଲ ବୁଲେନ୍ ଛିଡ଼ କିଛି ନାଇଁ ଜାନି ମା। ବାବୁ ଗୋ। ହଁ, ହଁ। ତମେ ଡାକୁଥିଲ? ଧନ, ମୁଇଁ ତମକୁ ଡାକୁଥିଲି ମୋର ସୁନା। ମା ଗୋ, ମା ଗୋ। କାଏଁ ଡାକଲ କୁହ, ରାତି ବିତି ମାଝି ଟୁକେ? କାଁ ହେଲା ଯେ ଡାକିଲି? ହଁ। ଆଜି କାଣା କହେମି ମୋର ଧନ? ଆଜି ମୁଇଁ ମଝା ନଦୀରେ ଉହୁଲି ଯିବାକେ ହେଇଗଲି। ମୁଇଁ ମରି ଯାସି ମା। ଇବା ନାଇଁ ମର, ତମର ଠାନେ ମୋର କାମ ଅଛେ ତା। ଇନର ବନ୍ଧେ କଟି ହେଲେ ଆଁଠେ ପାନି। କେନ୍ ମଝା ନଦୀ ଭାସି ଯାଉଛ? ହେନ୍ତା ବନ୍ଧ ଘାଟର କଥା ନାଇଁ କହେବାର୍। ଏ ବା, କାଁ? ମୁଇଁ ଭାବ ନଦୀରେ ଭାସି। କହିଦେ ମୋର ସୁନା। ମୁଇଁ ଭାବ ନଦୀରେ ଭାସି ଗଲିନ ଗୋ। ଆଜି କାଣା ହେଇଛେ? କାଁ ହେଇଛେ ଗୋ? ବାବରେ ତାରାମଣି। କହିଦେମା। କହିଦେ। କହିଦେମା। ଏଛେନ୍ ମୁଇଁ ସୁର୍ ପାଇଲି ବଲ ତ। ବାବରେ। ଗୁରୁମା ବୋଲି। ଗୁରୁମା ଇଟା। ପାଟି। ହଁ, ହଁ। ବାବରେ, ଦୂତୀ ଗୋ, ଆଜି ମୁଇଁ ଭେଟିଛେଁ ସପନ। ଖୋ, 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 ଦେଖ ରେ, କାଁ କଥା କହେବେ ବୋଲଛେ। ଇ ସପନର କଥା ନାଇଁ ତ। ରାତିରେ ଯେ ସପନଟା ଭେଟିଥିତି, ମୁଇଁ ଭରମି ଦେଲି ବୋଲିକରି ନାଇଁ କହିଥିତି ତମକୁ। କେତେବେଲେ ଦେଖଲ ଗୋ? ଦିନର 10 ବଜେ ସପନଟା ଭେଟି। ଚେତିଥିଲ କି ଶୋଇଥିଲ? ଚେତିକରି ସପନ ଭେଟି। ଏ ମା, ଚେତିକରି କିଏ ସପନ ଦେଖଲାନ ଆଜିକାଲି? ନାଇଁ ପାବାର ତାଲ ବାବୁ। ଦୂତୀ ଗୋ। କଲି ଗୋ। ଦୂତୀ ଗୋ, ଆଜି ମୁଇଁ ଭେଟିଛେଁ ସପନ। ଏ ମୋର ଧନରେ, ଆଜି ମୁଇଁ ଭେଟିଛେଁ ସପନ। ଆଗୋ ସପନର ସୁରେ ସେ ଏହେ କଦମର ତଲରେ। କାଏଁ? ଏ ଜନେ ଚୁରେଇ ନେଲା ମୋର ମନ। ଛାପ କଥା ନି କହ, ଇସମେଲେ ମୁଇଁ ମହାନ ମାଝି ଜାନିତା। ଇବା। ହଗା, ଧନ ସମ୍ପତ୍ତି ଚୁରାସନ୍। ହଁ? ଧନ ସମ୍ପତ୍ତି ଚୁରାସନ୍। ମନକେ କେ ଚୁରାନ ଦେଖବୁ କାଏଁ ଅଛି? ମୋର ମନଟା ଚୁରି ହେଇଯାଇଛେ ଧନ। କେନ୍ତା କା? ମୋର ମନଟା ଜନେ ଚୁରେଇ ନେଇଛନ୍। ଆର୍ ସେମାନେ ତୁନ ପରେ ରଖି ଦେଇଛନ୍। ବୁଝି ପାରୁଛ? ଇଏ ନାଇଁ ପାରେ। ମନଟାକେ ମୋର ଆନି ଦେବ ମୋର ସୁନା। କେନ୍ତା କା? ଦୂତୀ ଗୋ, ଆଜି ମୁଇଁ ଭେଟିଛେଁ ସପନ। ଆର୍ ସପନର ସୁରେ ସେ କଦମର ତଲରେ ଏ ଜନେ ଚୁରେଇ ନେଲା ମୋର ମନ। ଆର୍ ସପନର ସୁରେ ସେ କଦମର ତଲରେ ଜନେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେଁ ସପନ। ଧନରେ, ଆଜି ଭେଟିଛେଁ ସପନ। ଦୁତି ଗୋ, ଆଜି କାଁ ସପନ ଭେଟିଛେଁ କହିଦେମି? ଏ ବା, କାଁ ସପନଟେ ଭେଟଲ ଗୋ? କହିଦେମି? ଆଗୋ ସପନର ସୁନ୍ଦରୀ ସପନେ ଆଇଲା। ଆଇଲା ତ କାଁ କଲା? କାଣା ନାଇଁ କଲା କହ। କାଣା କଲା ହେଟା କହ। କାଣା କହେଲା, କାଣା କଲା କହିମି? ଆଗୋ ସପନର ସୁନ୍ଦରୀ ସପନେ ଆଇଲା। ଆର୍ ସେ ମୋର ବସଲା ମୋର ମଝା। କେନ୍ ରାଣୀ, କେନ୍ ଭାଇ ତ, କେନ୍ ଭାଇ ତ ଖାଇ? ନାଇଁ ସପନ, ନାଇଁ ଶୋଭା, ମୁଇଁ ତାକୁ କେତେ କେତେ ଭଲ ପାଇଲି। ହଁ। ଏ ବା, ଭୁଜାଲି ଆଣିଥିଲା? ଭୁଜାଲି କାଣା ବୋଲଛ? କଣ ଆଣିଥିଲା? ହେଥିରୁ ଆର୍ ଧାର ଜିନିଷଟେ ଆଣିଥିଲା। କାଁଟା ଗୋ? ଆଗୋ, କହିଦେମି? ଆଗୋ ସପନର ସୁନ୍ଦରୀ ସପନେ ଆଇଲା, ସେ ମୋର ବସଲା ମୋର ମଝା କୁଲେ। ସତେ? ସେ ମୋର ବସଲା ମୋର ମଝା କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲହିରେ ଚୁମା ଯୁଡ଼େ ଦେଲା। ଏ ମା ଗୋ, ମା ଗୋ, ମା ଗୋ। ବା, କାଁ ହେଲା ଗୋ? ହଁ? କାଁ ହେଲା? କାଲି ସେ ଗଙ୍ଗମୁଣ୍ଡା ଯାଇଥିଲୁ। ହଁ। ସେଦିନୁ ନଜର କରିଛେ। ହଁ। ପିଲାର ଗାଲେ ରାଶି ଚିହ୍ନଟେ ବି ନାଇଁ ଥାଇ। ଦେଖ ତ, ଚୁମା ମାରୁଛେ ବୋଲି କୁରକୁଟି କରି ଚାବି ଦେଇଛି କେନ୍ ରାଣୀ। ଇଟା ଫେନ୍ ଦେଖ। ମୁଇଁ ମରି ଜାତି ଗୋ, ଛିଡ଼େଇ ଦେଇଛି ତା। ଆଗୋ ସପନର ସୁନ୍ଦରୀ ସପନେ ଆଇଲା, ସେ ମୋର ବସଲା ମୋର ମଝା କୁଲେ, ସେ ମୋର ବସଲା ମୋର ମଝା କୁଲେ। ହାୟ, ହାୟ। ଆର୍ କୁଲେ ବସି କରି ଲାଡ଼ ଗେଲହିରେ ଚୁମା ଯୁଡ଼େ ଦେଲା ଗାଲେ। ହେ ତାର ହସିନୁ ଝରୁଥା ମହୁ କି ମିଠା ଯେ। ହଁ। ହେ ତାର ହସିନୁ ଝରୁଥା ମହୁ କି ମିଠା ଯେ, ସତେ ପାରି ନାଇଁ ହେଉଥା ଧନ, ସତେ ଜାନି ନାଇଁ ପାରୁଥା ଧନ। ଦୁତି ଗୋ ଆଜି ଭେଟିଛେ ସପନ, ଏ ଧନ ରେ ଆଜି ଭେଟିଛେ ସପନ। ଦୁତି ଗୋ। କାଁ କଲି ଗୋ? ତାପରେ କାଣା ହେଇଛେ ମୋର ଧନ ଜାଣିଛ? ଏ ବା, ହଁ। ରହ ତ। ହଁ। ଇ ବର୍ଷ ନ ଦୁଇଟା ତିନିଟା ମାଏଝି ଖଟି ଆଇଛନ୍ ଇ ଗାଁ। ହଁ ଗୋ, ଭୁଆସେନ ଖଟି ଆଇଛନ୍। ଭୁଆସେନ ଖଟି ଆଇଛନ୍। ଆର୍ ଗଲା ବର୍ଷ ବି କେତେଟା ଆଇଛନ୍। ହଁ। ହଁ। କେ ଗୁଟକର ମା ହେଲାନ, କେ ବି ହେଇ ନାଇଁ। ହେଲେ କେନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା କହ ତ? ଚିହ୍ନି ପାରଲି। କେନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ମୁଇଁ କହେଲେ ଚିହ୍ନି ପାରବ? ହଁ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର୍ ହେତରେ ଦିହେଁ ଯାଉଥିଲା ମିଶି। କେନ୍ତା ଶାଢ଼ୀ? 3 ଲାଖ ଟଙ୍କା ହେବା, 3 ଲାଖ ଟଙ୍କା ତାଙ୍କର ଶାଢ଼ୀଟା। ହେ ପାଟ ଶାଢ଼ୀ ବୋଲ ଗୋ। ହଁ, ହଁ। ହେଟା ତ ହେ ପିଲାର ମା କା ସେ ଗୋ? କିଏ ଗୋ ହେଟା? ହେ ପିଲାର ମା, ହେ ତାର ବୁଆ କେଡ଼େ ହିସଲିଆ ଟା ଜାଣିଛୁ? କିଏ ସେଟା କହ ତ? ପିଟି କରି ପୁରା 15 ହାଡ଼ ଭଙ୍ଗେଇ ଦେଇଛେ। ହଁ। ଇ କିଶୋରର ମା, ଇ ତସା ପିଟର ମା ନୁହେଁ ହେଟା? ଏ ହେତାର ମା ପାଟ ପିନ୍ଧସି। ହଁ। ଏ ପାଗୁ। ହଁ? ଯେ ହେତାର ମା କହୁଛ? ହଁ। ହେତାର ମାକେ ତ ଚିହ୍ନିଛେଁ ଗୋ। ତୁମେ ଶାଢ଼ୀ ଗ୍ରହଣ କରି ଦେଖିନି ଥିବ ଗୋ, ହେଲା? ହେଟା ସମ୍ବଲପୁରୀ ଶାଢ଼ୀଟେ ହେଇଥିବା। ହଁ, ମୁଇଁ ବି ହେଟା ବି, ମୁଇଁ ତ ଶାଢ଼ୀ ବାବଦରେ ନାଇଁ ଜାନି। ଚିକନି କାଲିଟା? ହଁ, କାଲିଟା। ନାକେ ଚିଡ଼ିଆଟେ ପିନ୍ଧିଥିଲା। ପିନ୍ଧିଥା, ପିନ୍ଧିଥା। ମୋର ଲେଖେ ମାଝିଟା ହେଇଥିବା। ହଁ, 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 ହଁ। ହେଟା ସେ ଅର୍ଗାନ ବାଲାର ମା ନୁହେଁ, ଇ କିଶୋରର ମା ନୁହେଁ ହେଟା। କିଶୋରର ମା ବୋଲତେ ବବିର ମା ନୁହେଁ? ବବିର। ହେତାର ମା ତ ବୁଠିଟା ଗୁଟେ ଗୋ। ବବିର ମା ହେଟା ଗୋ। ହେନ୍ତା ମୋର ଧନା। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର୍ ହେତାର ଦିହେଁ ଯାଉଥିଲା ମିଶି, ହେତାର ଦିହେଁ ଯାଉଥିଲା ମିଶି। ଆର୍ ଲାଡ଼ ଗେଲ ଏଇ ପଲେଇ ଗଲା ଯେନ୍ତା ସେନେ ମୁଇଁ କାନ୍ଦୁଥାଏଁ ବସି। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର୍, ହେତାର ଦିହେଁ ଯାଉଥିଲା ମିଶି, ହେତାର ଦିହେଁ ଯାଉଥିଲା ମିଶି। ଆର୍ ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା ସେନେ ମୁଇଁ କାନ୍ଦୁଥାଏଁ ବସି। ଆର୍ ବିପିନ ବୋଲେ ମୁଇଁ ତାକେ ନାଇଁ ପାଏଲେ, ଆଗୋ ବିପିନ ବୋଲେ ମୁଇଁ ତାକେ ନାଇଁ ପାଏଲେ, ଆଜି ମୋହରା ଖାଏମି ଧନ, ଆଜି କାନ୍ଦୁଥିମି ରାତି ଦିନ, ଆଜି ଜହରା ଖାଏମି ଧନ। ଏ ଦୁତି ଗୋ ଆଜି ଭେଟିଛେଁ ସପନ, ଏ ଧନ ରେ ଆଜି ଭେଟିଛେଁ ସପନ। ଆଗୋ ଏଥକୁ ଉପାୟ କର ମୋହନ, ମନେ ସୁମରି ବିଧାତା ବଚନ। ଆଗୋ ମନେ ମନେ ହସି ବୋଲନ୍ତି ଦୂତୀ, କହ କାହାଟାନେ ବଲିଛି ମତି, ତପସ୍କୁ ଯିବି ମୁଇଁ। ଆର୍ କ କହିବି ବଚନ ମୁହିଁ ବି ତମନ ବାପ ଧନ କଲା କାହ୍ନୁ। ହେଲେ ତୁମକୁ ଦେବି ଭେଟାଇ ଗୋ ମୋହନ। ବାବୁରେ ତାରାମଣି, ମୁଇଁ କାର୍ ଲାଗି ଏତେ ପାଗଲ ଯେ? ବେ। ତଥାପି ଦୁତି। ମୁଇଁ ମନୁଷ୍ୟ ନି ପାବାର ମା। ନାଇଁ ପାବାର ତାଲି। ହାଁ? ବିଲକୁଲ ନାଇଁ ପାବାର ତାଲି। ବାବୁରେ ନାଇଁ ପାବାର ତା। ହଁ, ହଁ। ଗୁଟେ କଥା ହେଲା କହିଦେମା? କହିଦେ। କହିଦେମା? କହିଦେ। ହେଲେ କହିଦେବାର ପୂର୍ବରୁ ହଁ। ଗୁଟେ ଆଡଭର୍ଟାଇଜ ଟେ ବି ଦେମା। 2025ରେ ଗୁଟେ କ୍ୟାସେଟ ଟେ ବାହାରବା। କାଁ କ୍ୟାସେଟ କା? ହଁ, ହଁ। ଇଏ ବା, ଟିକେ କହିଦେ ତ। କହିଦେମି? ହଁ ଗୋ, କାର ଘରର ଭୁଆ ସେନ ଗୋ। ହେଟା କାର ଘରର ଭୁଆ ସେନ। କେନ୍ କେ ଯାଇଥିଲା? ହେଟା କାର ଘରର ଭୁଆ ସେନ ଗୋ। ହେଟା କାର ଘରର ଭୁଆ ସେନ। କେନ୍ କେ ଯାଇଥିଲା? କାହାର ସାଙ୍ଗେ ଯାଇଥିଲା? ଆଗୋ ତୁମର ସାଙ୍ଗେ ହେ ଯମୁନା ଘାଟ କେ ଯାଇଥିଲେ ଯେନ ପାଏନ୍। ଆଗୋ ତୁମର ସାଙ୍ଗେ ହେ ଯମୁନା ଘାଟ କେ ଯାଇଥିଲେ ଯେନ ପାଏନ୍। ହେ ସୁଦାମର ମା ହେଟା। ହେଟା କାର ଘରର ଭୁଆ ସେନ ଗୋ। ଏ ହେଟା କାର ଘରର ଭୁଆ ସେନ। ହେଟା କାର ଘରର ଭୁଆ ସେନ ଗୋ। ଦୁତି କାର ଘରର ଭୁଆ ସେନ। ହେଟା କାର ଘରର ଭୁଆ ସେନ ଗୋ। ଦୁତି କାର ଘରର ଭୁଆ ସେନ। ଆର୍ ତୁମର ସାଙ୍ଗେ ହେ ଯମୁନା ଘାଟ କେ ଯାଇଥିଲେ ଯେନ ପାଏନ୍। ଆଗୋ ତୁମର ସାଙ୍ଗେ ହେ ଯମୁନା ଘାଟ କେ ଯାଇଥିଲେ ଯେନ ପାଏନ୍। ହେଟା କାର ଘରର ଭୁଆ ସେନ ଗୋ, ଦୁତି କାର ଘରର ଭୁଆ ସେନ। ହେଟା କାର ଘରର ଭୁଆ ସେନ ଗୋ, ଦୁତି କାର ଘରର ଭୁଆ ସେନ। ତଥାପି ଚିହ୍ନି ନାଇଁ ପାରଲ। କାଣା ପିନ୍ଧିଥିଲା କହ ତ? ବାବୁରେ, ତଥାପି ଜାନି ନାଇଁ ପାରୁଛନ୍। କାଣେ ନା। ଇତାକର ସାଙ୍ଗେ ପାଏନ୍ ଯାଇଛନ୍। ହେଁ? ଆଗୋ ଗୁଡ଼େ ପିନ୍ଧିଥିଲା ପାଞ୍ଜଲ ସାରେ, ବେକେ ପିନ୍ଧିଥିଲା ଚେନ୍। Oh my God! ଆଗୋ ଗୁଡ଼େ ପିନ୍ଧିଥିଲା ପାଞ୍ଜଲ ସାରେ, ବେକେ ପିନ୍ଧିଥିଲା ଚେନ୍। ହେଟା କାର ଘରର ଭୁଆ ସେନ ଗୋ, ଦୁତି କାର ଘରର ଭୁଆ ସେନ। ହେଟା କାର ଘରର ଭୁଆ ସେନ ଗୋ, ଦୁତି କାର ଘରର ଭୁଆ ସେନ। ତଥାପି ଆମର ଦୁତି ସୁର ନାଇଁ ପାବାର। ମନୁଷ୍ୟ ନି ପାବାର। ତାହେଲେ କହିଦେମା। କହିଦିଅ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000 ମଧ୍ୟରେ ରାଧିକା ଗୋ ବଡ଼ ସୁନ୍ଦର। ଏ ମା। ଆଗୋ ବିଶେଷ ଅଟନ୍ତି ଗୋ ରାଜଦୁହିତ। ଆର୍ ତା ପାଶକୁ ଦୁତି ଚଳ ତୁରିତ ଗୋ ମୋଟେ ରାଜତନୟ। ଆଗୋ ତାକେ କହିବୁ ବୁଝାଇ ଗୋ ଆଣି ଦେବୁ ରାୟେ। ତାକେ କହିବୁ ବୁଝାଇ ଗୋ ଆଣି ଦେବୁ ରାୟେ। ଏ ଦୁତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁ, ଯେ ଅନଙ୍ଗ ଦେଲାଣି ଦହି। ଦୁତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁ, ଦୁତି ସହି, ମତେ ଅନଙ୍ଗ ଦେଲାଣି ଦହି ରେ, ହେ ମତେ ଆଣିଦେ ମୋ ରାଧା ରାଇ। ଦୁତି ଗୋ। କୁହା ଗୋ। ହେ ମୋର୍ ସୁନ୍ଦରୀ ମୁହିଁ ରାଧା ମାଇ ଆଜି ଯମୁନାକେ ଯାଇଥିଲେ। ହଏ। ଆର୍ ମୁଇଁ ବି ଯମୁନାକେ ଯାଇଥିଲି ଗାଏ ଚରେ। ଆଚ୍ଛା। ମୁଇଁ କଦମ୍ବ ମୂଳରେ ଥିଲି। ଏନ୍ତା ସମୟରେ ମୋର୍ ରାଧା ମାଇ ଗାଧିକି ଫିରୁଥାନ୍। ମୁଇଁ ତାହାକୁ ଯେତେବେଳେ ଦେଖିଦେଇଛେ ମୋର୍ ଧନ, ହଁ। ହେତ୍କି ବେଲେ ମୋର୍ ମନଟା ଠିକ୍ ନାଇଁ, ଯ ମୋର୍ ରାଧା ମାଇକେ ଆନିଦେବ ଯ। ଦେଖୁଛୁ, ଦେଖୁଛୁ, ଦେଖୁଛୁ। କାଁ କଥା କହେବା ବୋଲିକି ଡାକିଛି ଯେ? ହଏ। ତାର୍ ମାମୁର କନିଆକେ ଭଲ ପାଉଛେ। ଛି, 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 ବିନ୍ ମହତ୍ୟା, ବିନ୍ ରକ୍ତିଆ ପିଲା। କାଁ ହେଲା? ହଁ? କାଁ ହେଲା? ହଗୋ? ହଁ। ଯା ନାମ ଅଟେ ଭଗବାନ, ହଁ। ସେ ଦେଇ ପାରେ ମୁକ୍ତି ଦାନ। ଦାନ। ଯା ନାମ ମୁକତି ପସରା, ସେ କିମ୍ପା କରେ ପରଦାନ। ପରଦାନ। ଇ ଭଗବାନ ହେଇକିରି ହଁ। ମାଇକେ ଭଲ ପାଇବୁ, ମାଉସୀକେ ଭଲ ପାଇବୁ, କାକିକେ ଭଲ ପାଇବୁ, ମାକେ ଭଲ ପାଇବୁ। ଦେଖବୁ କାଁ ଅଛି? ଏ ବା ଦେଖା, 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 ଦେଖା। ବାବୁ, ହଁ। ସବକୁ ଯଦି ମାଇ ବଏଲୁ, ସବକୁ ଯଦି ମା ବଏଲୁ, ସବକୁ ଯଦି ମାଉସୀ ବଏଲୁ, ସବକୁ ଯଦି ବଡ଼େଇ ବଏଲୁ, ବଡ଼େଇ ବଏଲୁ। ହେଁ? ହଁ। ଇ ସଂସାର କେନ୍ତା କରି କର୍ବା? ଦେଖ, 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 ଜ୍ଞାନୀ ପିଲାଟା ଦେଖୁଛୁ। ବାବା ହମା। ଆଉ କାଁ କରବା? ମାମୁ ଗୋ, ହେତି ଲାଗି ହଁ। କବି ପଦେ ପ୍ରମାଣ କଲେ କାଁ ବୋଲଛେ? କାଁ ବୋଲେ ରେ? ମାମୁ ଗୋ, अरे पतिका के थथियाबे मर्म न जाने कोई, आत्माराम को जो भजेगा आप निरंजन सोई। सच समाने तप नहीं, झूठ समाने पाप, जकर हृदय सहस्र ते ओकर हृदय आप। अरे साधु संग से संग कर लो, भजन कर लो खीर, बनारस से बास कर लो, मरने है तो गंगा के तीर। ଇ ପୁଣ୍ୟ ଅର୍ଜନ କରବା ଲାଗି ଇ ଶିବ ମନ୍ଦିରରେ କେତେ କେତେ ଦୀପ, ହଜାର ହଜାର ଲକ୍ଷ ଲକ୍ଷ ଦୀପ ଜଳେଇଛନ୍ ଲୋକେ। ଇ ପୁଣ୍ୟ ଅର୍ଜନ ନାଇଁ କରିକି ଇ ପାପ ଆଡ଼କେ ଯାଉଛ କାଁ ଯେ? ବାବରେ, ଇଟା ପାପ। ହଁ। ମାଇ ଗୁଟେ ମା। ଆତ୍ମାରାମକେ ଯଦି ଯେ ଚିହ୍ନି ପାରଲା, କୃଷ୍ଣ ବୋଲନ୍ତି, ବାବରେ, ଗୁଟେ କଥା ଅଛେ। ତ ଗୁଟେ କଥା କାଣା ଅଛେ? ଆତ୍ମାରାମ ଭଗବାନଙ୍କର ଯଦି ଶିବ ମନ୍ଦିରରେ ଯଦି ଶିବ ମନ୍ଦିର ଯଦି ପ୍ରତିଷ୍ଠା ହଉଛେ, ସେଟା କାଣା ଜପା ହେସି ଜାନିଛ? କାଣା? ରାମ ନାମ। ହଁ। କୃଷ୍ଣ ନାମ। ରାମ ଏବଂ କୃଷ୍ଣ ନାମ। ହଁ। କାହିଁକି? ରାମଚନ୍ଦ୍ର ଯଦି ଦେବଦେବ ମହାଦେବଙ୍କର ସମ୍ମୁଖରେ, ହଁ। ବ୍ରହ୍ମ ବୈବର୍ତ୍ତ ପୁରାଣରେ ପ୍ରମାଣ ଅଛି, ଯଦି ଭଗବାନଙ୍କର ଦେବଦେବ ମହାଦେବଙ୍କର ସମ୍ମୁଖରେ ଯଦି ରାମ ନାମ, କୃଷ୍ଣ ନାମ ଯଦି ଯିଏ ଜପେ, ବାବରେ, ଭଗବାନ ଦେବଦେବ ମହାଦେବ ଆନନ୍ଦ ହେଇଯାଏସନ୍। ତାକେ ଅଭୟ ବର ପ୍ରଦାନ କରସନ୍। ଆଚ୍ଛା। ଭଗବାନ ଦେବଦେବ ମହାଦେବଙ୍କୁ ଯଦି ତାଙ୍କର ନାମ ଗାୟନ କଲେ ଯେତ୍କି ପୁଣ୍ୟ ଅର୍ଜନ ନାଇଁ ମିଲେ, ହଁ। ଭଗବାନଙ୍କର ସମ୍ମୁଖରେ ଯଦି ରାମ ନାମ, କୃଷ୍ଣ ନାମ ଯଦି ଜପୁଥିବା ବେଲେ, ହଁ। ଦେବଦେବ ମହାଦେବ ଅଭୟ ବର ପ୍ରଦାନ କରସନ୍। ଆତ୍ମାରାମ, ମୋର୍ ଆତ୍ମା ହଉଛି କିଏ ଜାନିଛ? କିଏ? ସେ ରାଧା। ରାଧା। ରାଧାର ବିନା ମୁଇଁ ବଞ୍ଚି ନାଇଁ ପାରେ। ହେ ରାମ କେ, ହେ ନାମ କେ, ହେ ଆତ୍ମାରାମ କେ, ହେ ଆତ୍ମା, ମୋର୍ ଆତ୍ମାରେ ସେ ମୋର୍ ରାଧା ଅଛନ୍, ଆର୍ ରାଧାର ବିନା କୃଷ୍ଣ ବି ଅଧା ମର୍ ଧନ। ତେଣୁ କରି, ବାବୁରେ, ଆରେ ଜାନା ମୋ ମୁକତି ପସରା, ପସରା। ସେ କେହ୍ନେ କରେ ପର ଦାରା। ଦାରା। ଆରେ ବାବୁରେ, ଜାନା ମୋ ଅଟେ ଭଗବାନ, ସେ ବାବୁରେ, ସେ ଦେଇ ପାରେ ମୁକ୍ତି ଦାନ। ଦାନ। ଠିକ୍ କହେଲ ଯେ, ହେଲେ ତାର୍ ତଲକେ ଆଜ୍ ଜଗନ୍ନାଥ ଦାସ ପଦେ ଲେଖିଛନ୍, ଶୁନିଛ? କାଁ ବୋଲି ଲେଖିଛନ୍? କାଁ ବୋଲି ଲେଖିଛନ୍? ହଁ। କହିଦେମି? ହଁ। ବାବୁରେ, ଲୀଳା ବିଧୃତ କଳେବର, ଆର୍ ଦେବ ମାନବେ ଅଗୋଚର। ଆଚ୍ଛା। ଲୀଳା ବିଧୃତ କଳେବର। ହଁ। ଲୀଳା କରବାର୍ ଲାଗି, ବାବୁରେ, ଧୃତ ବାଲେ ଧର୍ସନ୍, କଳେବର ବାଲେ ଶରୀର ଧର୍ସନ୍, ଅନେକ ରୂପରେ, ଆଚ୍ଛା। ଅନେକ ମାନ୍ୟରେ, ଅନେକ ବାବୁରେ ରୂପରେ ସେ ଭଗବାନ ଲୀଳା କରବାର୍ ଲାଗି ବୋଲି ଅନେକ ଅନେକ ପ୍ରକାର ରୂପ ଧର୍ସନ୍ ମର୍ ଧନ। ଆଚ୍ଛା। ତ ସେ ପ୍ରକାର ସେ ରାଧାର ରୂପରେ ଜନ୍ମ ହେବାରୁ ସେ ମୋର୍ ଆତ୍ମା, ସେ ମୋର୍ ଜୀବ ପରମ ଆମେ ସ୍ୱରୂପରେ ଆମେ ଅଛୁ ଧନ। ତ ତେଣୁକରି ତାଙ୍କର ସାଙ୍ଗେ ରାସଲୀଳା କରବାର୍ ଲାଗି ମୁଇଁ କୃଷ୍ଣ ରୂପ ଧାରଣ କରିଦେଲି ଧନ। ବୁଝିପାରୁଛ? ତେଣୁକରି ଇଆଡ଼େ ସିଆଡ଼େ ନାଇଁ କର, ତମେ ସପା କୁଟା କାଁ କରି କରୁଛ ମତେ? ନା, ନାଇଁ, ଡରିକରି ନାଇଁ କରେ ନାଇଁ କାଁ? ହଁ? ହଁ? ଏ ମନେ ମନେ ସମ୍ପୁଛେ ଜୋର। ଲୁକେ କହୁଥିଲେ ଆଇଲା ବେଲୁ। କାଁ ବୋଲିକିରି? ବେଶୀ ଜାନଛେ, ଆନ୍ ତ ପ୍ରଶ୍ନ ପଚରାମି। ହଁ। ହେ କହୁଛେ, ଆନ୍ ତ ପ୍ରଶ୍ନ ପଚରାମି। ହଁ। ହେ କହୁଛେ, ଆନ୍ ତ ପ୍ରଶ୍ନ। ହଁ। ବଡ଼ ଭାରି ଜ୍ଞାନୀଟା ଅଛେ। ଆର୍ କାଁ ଛୋଟ ଭାରି ଜ୍ଞାନୀ? ତାର ନା, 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 ନାଇଁ, ତମେ ଜ୍ଞାନୀଟା। ନା, ନା, ତମେ ଜ୍ଞାନୀଟା ଗୋ। ନାଇଁ ଗୋ, ତମେ ଜ୍ଞାନୀଟା ଗୋ। ଦେଖବୁ ଗାଇ ଆଜି ଲୁକବାକେ ଡାକମି ଗାଇ ମୋର୍। ହଁ? ନିଜର ମାଇକେ ଯଦି ଭଲ୍ ପାଇବ, ଇ ଆମର ମାନବ ସମାଜରେ ମାନବିକତା କମି ଯାଉଛେ। ମା ବୁଆକେ ନି ପଚରାବା, ଭାଇକେ ଭାଇ ହନା କଟା ଲାଗ, ଇମାନେ କାଣା ଶିଖବେ କହ? କାଣା ଶିଖବେ? ହଁ? କାଣା ଶିଖବେ? ହେ କୃଷ୍ଣ ତାର ମାଇକେ ଭଲ୍ ପାଇଲା। କିଛି ନି ହେଲା। ଆମେ ଭଲ୍ ପାଇଲେ କାଣା ହେବା ବଲବେ? ଦିନର ଦୁଇ ପହରେ ନିଜର ମାଇ ମାନକେ ଭଞ୍ଜା ମାନେ ନର ଧରି ଦେଇକରି ଭଲ୍ ପାଇବେ, ମୁଇଁ ତ ବାଟେ ଚାଲି ପାରମୁ ଆରୁ। ବାବୁରେ, ହେ କଥା ନାଇଁ ହେଇପାରେ କେତେବେଳେ। କାଁ କରି ବଏଲେ, ଯଦି ଭଗବାନ ତାକର ମାଇକେ ଭଲ୍ ପାଇଲେ, ହଁ। ଆର୍ କିଛି ନାଇଁ ହେଲା, ହଁ। ଆମେ ବି ଭଲ୍ ପାମୁ ଯଦି ବଲବେ, ଆରେ ଭଗବାନ ନିର୍ଦ୍ଧନୀକେ ଧନ ଦେଇ ପାରସନ୍, ଦେଇ ପାରବେ? ନୋ। ଆରେ ଭଗବାନ ପାପୀକେ ମୁକ୍ତିଦାନ ଦେଇ ପାରସନ୍, ଦେଇ ପାରବେ? ନାଇଁ ଗୋ। ଆରେ ଭଗବାନ ନିପୁତ୍ରୀକେ ପୁତ୍ରଦାନ ଦେଇ ପାରସନ୍, ଦେଇ ପାରବେ? ନାଇଁ ମା। ଆର୍ ଖାଲି ଭଗବାନ ଖାଲି ତାକର ମାଇକେ ଭଲ୍ ପାଏ ଯେ, ହେଟା ଖାଲି ଭଲ୍ ପାଏ। କିରା କହୁଛୁ? ହେଟା ନାଇଁ ହେଇପାରେ ମୋର ସୁନା। ସିଧା ସିଧା ଯ, ଆର୍ ମୋର ରାଧା ମାଇକେ ଆନିଦେବ ଯେ ମୋର ଧନ, ମତେ ଦୁତିକେ ଏକ ନମ୍ବର ବୋ। ହେନ୍ତାର କଥା ପଚରାମି ମୁଇଁ। ଫେର୍ ପଚରାବ ତାର୍ ମତେ। ସମୟ ତ ନାଇଁ, କାଁ କର? କେନ୍ତା ଏକ ନମ୍ବର ବୋ ଦୂରେ ହେଲା, କେନ୍ତା ଦୁଇ ନମ୍ବରକେ ପଲେଇ ଗଲା? କେନ୍ତା ହେଲା କହ? ନାଇଁ, ସିଆଡ଼େ ଫେନ୍ ଆମର ଗୁରୁ ଅଛନ୍ କେନେ, ଗୁରୁ ମାକେ ଚାଲି ଦଉଛନ୍। ଓହୋ। ବୁଝିଛୁ? ଗୁରୁ ମା ଫେର୍ ଦି ବୁଢ଼ା ବୁଢ଼ୀ ଆଇଛୁ ଏଥର। ଦୁତି ଗୋ। ହ୍ୟାଲୋ। ହେନ୍ତା ହେଲେ ଯ ଧନ। କଥାଟେ ପଚରାମି ଗୋ ପିଲା। ଇବା ଫେର୍ ପଚରାବ ତାର୍। ଆର୍ କଣ, ଛାଡ଼। ହେନ୍ତା ହେଲେ ଜଲଦି ପଚରା ମୋର ଧନ। ମାମୁ, ଏ ବେଟା ଧର ମା। ଯା ଗୋ ମା। ହଁ, ହେନ୍ତା ବଡ଼ଟା ଧର। ତୁଇ ମୋର ମା ଦିଲେ ମୋର କାଁ ଚିନ୍ତା? ହେନ୍ତା କେ? ହେନ୍ତା ବଡ଼ଟା ଧର। ମାମୁ ଗୋ। ହେ ହୋଏ ଗୋ କଲା କନେଇ, ହୋଏ ଗୋ ନୀଳ ମାଧଇ, କଥା ପଦେ କହେବ ହରିକା, ଶୁନମି ମୁଇଁ ଗୋ, ଜାନମି ମୁଇଁ ଗୋ, ଚିନମି ମୁଇଁ। ହେ ହୋଏ ଗୋ କଲା କନେଇ, ହୋଏ ଗୋ ନୀଳ ମାଧଇ, କଥା ପଦେ କହେବ ହରିକା, ଶୁନମି ମୁଇଁ, ଜାନମି ମୁଇଁ, ଚିନମି। ମିଶ୍ର ହେଲା ବେଲେ ବାବୁ ଗୋ, ପାଖେ ତୁମର କେ କେ ଥିଲା? ଇ କଥା ହନି କହେଲେ ତୁଇ ଶୁନମି ମୁଇଁ ଗୋ, ଚିହ୍ନମି ମୁଇଁ। ଇ କଥା ହନି କହେଲେ ତୁଇ ଶୁନମି ମୁଇଁ ଗୋ, ଚିହ୍ନମି ମୁଇଁ। ହଏ ଗୋ କଲା କହ୍ନେଇ, ହଏ ଗୋ ନୀଳ ମାଧଇ। ବାବୁ ଗୋ। ହଁ, ହଁ। ହର ଦାମୋଦର ସଙ୍ଗେ ମିତ୍ର, କେନ୍ ମାସ କେନ୍ ପକ୍ଷ, ରାତ୍ର କେ ଦିବସ ଥିଲା ଗୋ, କହ ଗୋ ମୋର କଳା ପିକ। ହଁ, ଦାମୋଦର ସଙ୍ଗେ ମିତ୍ର, କେନ୍ ମାସ କେନ୍ ପକ୍ଷ, ରାତ୍ର କେ ଦିବସ ଥିଲା ଗୋ, କହ ଗୋ ମୋର କଳା ପିକ। ବିପିନ ଭଲ ପୁରାଣ ଖୁଲି କହେଲେ ତୁଇ ଗୋ ଶୁନମି ମୁଇଁ। ବିପିନ ଭଲ ପୁରାଣ ଖୁଲି କହେଲେ ତୁଇ ଗୋ ଶୁନମି ମୁଇଁ। ହେ ଗୋ କଲା କହ୍ନେଇ, ହେ ଗୋ ନୀଳ ମାଧଇ। ଦାମୋଦର ସଙ୍ଗତରେ କେନ୍ ଜାଗାରେ ମୈତ୍ରତା ସ୍ଥାପନ ହେଇଥିଲା? ଆଚ୍ଛା। କିଏ କିଏ ଥିଲ? ହଁ। କେନ୍ ମାସ, କେନ୍ ପକ୍ଷ, ହଁ। ରାତ୍ର କେ ଦିବସ ଥିଲା? ଇ କଥା କହେଲେ ଏଇ ଗଲି ଆଇଲି। ବାବୁରେ, ଦୁଇଟା ମୁଇଁ ପ୍ରଶ୍ନ କରିଛନ୍ କାଣା? ଆଘ ଜବାବ କରେ କହ। ଆଘ ଜବାବ କରେ କହ। ନହେଲେ ନାଇଁ ବି ହଏ। ବାବୁରେ ତାରାମଣି, ଆମକୁ ଦୁତି ପ୍ରଶ୍ନ କଲେ, ଦାମୋଦର ସଙ୍ଗତରେ ମିତ୍ର ହେଲ କେଉଁଠାରେ? ଆର୍ ମିତ୍ର ହେଲା ବେଲେ ବାବୁ ଗୋ, ଆର୍ ସାଙ୍ଗେ ତୁମର କେ କେ ଥିଲେ? ବାବୁ, ତାହା ଟିକେ ବୁଝେଇ ଦେବାକେ ପଡବା। କେନ୍ତା ବତରେ କହେମା? ହଁ, ସମିଆ ତ ସର୍ଟ ଅଛେ। ସର୍ଟ ଆକାରେ କହିଦିଅ। ସର୍ଟ ଆକାରେ ତ? ବାବୁ, ତ ଯେତେବେଲେ ଭଗବାନ ଅବନ୍ତୀ ନଗରରେ ସାନ୍ଦୀପନୀଙ୍କର ଚାଟଶାଳୀରେ ପାଠ ପଢୁଥିଲେ, ଇ ସମିଆର କଥା ପଦେ ଇଟା। ତ ତାହେଲେ କେନ୍ତା ବତରେ ଅଛେ? କେନ୍ତା ବତରେ? ବାବୁରେ, ତ ଗୁଟେ କଥା, ଆଗୋ ଆସନ ଉପରେ ଗୋ ଆମ୍ଭେ ବସିଲୁ ଆର୍ ଖଡ଼ି ଖଣ୍ଡେ ଲେଖା ଗୋ ଦେଲେ କ ଗୁରୁ। ବାବୁରେ, ବାବୁରେ, ଆସନ ଉପରେ ହୋ ଆମ୍ଭେ ବସିଲୁ ଆର୍ ଖଡ଼ି ଖଣ୍ଡେ ଲେଖା ଦେଲେ କ ଗୁରୁ। ଆଦ୍ୟେ ଶ୍ରୀଫଳା ଦେଲେ ଶିଖାଇ। ହଁ। ପହଲା ଦିନେ କାଣା ଦେଲେ? କାଣା ଦେଲେ? ଆଗୋ ଆଦ୍ୟେ ଶ୍ରୀଫଳା ଗୋ ଦେଲେ ଶିଖାଇ। ଆର୍ ଅଙ୍କ ଗଣିନ ବଖନ୍ଦା ମିଶାଇ ଯେ ହରଣ ଗୁଣନ ଦେଲେ। ଆଗୋ ପ୍ରଥମ ଦିନରେ ଗୋ ଏ ସବୁ ପଡ଼ନ୍ତେ ଦୁତିକା ଗୋ ସୁନା ମୁହିଁରେ ଆଦିତ୍ୟ ଯେ ଅସ୍ତ ହେଲେ। ଦୁତିକା ଗୋ ସୁନା ମୁହିଁରେ ଆଦିତ୍ୟ ଯେ ଅସ୍ତ ହେଲେ। ପହଲା ଦିନେ ତ ଏତ୍କି ପାଠ ପଢ଼ଲୁ, ଆଦ୍ୟେ ଶ୍ରୀଫଳା ଦେଲେ ଶିଖାଇ, ଅଙ୍କ ଗଣି ନବ ଖନ୍ଦା ମିଶାଇ ହରଣ ଗୁଣନ ଦେଲେ। ଆର୍ ପ୍ରଥମ ଦିନରେ ସବୁ ପଢ଼ଲା ବେଲକେ ବେଲ୍ ବୁଡ଼ି ଗଲା ମୋର ଧନ। ଆର ଦିନ? ତାର ଆର ଦିନ କାଣା ପଢ଼ଲ? କାଣା ପଢ଼ଲ? ବାବୁରେ, ଆର୍ ଏକ ଦିନ ଶାରଦା ପୂଜିଲୁ ଆର୍ ବ୍ୟାକରଣ ସପ୍ତ ଧାତୁ ଶିଖିଲୁ। ହଁ। ଶାରଦା ବୋଲନ୍ତେ ସରସ୍ୱତୀ ମାତାଙ୍କୁ ପୂଜା କଲୁ। ତାର ଆର ଦିନ ଫେର୍ ପୂଜା ପାଠ ପଢ଼ିଲୁ। ହଏ, ହଏ। ଆର୍ ଏକ ଦିନ ଶାରଦା ପୂଜିଲୁ ଆର୍ ବ୍ୟାକରଣ ସପ୍ତ ଧାତୁ ଶିଖିଲୁ। ତାଲବ୍ୟ ଦନ୍ତ୍ୟ ନ 50 ବର୍ଣ୍ଣ। ହଁ। ହ୍ରସ୍ୱ ଦୀର୍ଘ ମାତ୍ରା ପଢ଼ିଲୁ ପୁନଃ। ଯେ ଏହା ଦ୍ୱିତୀୟ ଦିନର କଥା। ହଏ, ହଏ। ଆର୍ ତୃତୀୟ ଦିନରେ ହୋ ଶ୍ରୀଦେବୀ ସୁମରେ। ହଁ। ଏ ଧନରେ ତୃତୀୟ ଦିନରେ ଗୋ ଶ୍ରୀଦେବୀ ସୁମରେ। ଦୁତିକା ଗୋ ସୁନା ମୁହିଁରେ ପଢ଼ିଲୁ ଜ୍ୟୋତିଷ କଥା। ହଁ। ଦୁତିକା ଗୋ ସୁନା ମୁହିଁରେ ପଢ଼ିଲୁ ଜ୍ୟୋତିଷ କଥା। କଲି ଗୋ। କଲି ଗୋ। ଆଗୋ 7, 12, 27, ନକ୍ଷତ୍ର, ଯୋଗ, ଲଗ୍ନ, ପାଞ୍ଜି, ତୋଡ଼ା ବୃତ୍ତାନ୍ତ। ହଁ। ଚାରି ବେଦ, ଛଅ ଶାସ୍ତ୍ର କାହାଣୀ, ହଏ। ଶସ୍ତ୍ର ବିଦ୍ୟା, ଧନୁର୍ବିଦ୍ୟାକୁ ପୁଣି ଯେ ଆଗୋ ଧର୍ମ ଦଣ୍ଡ ନ୍ୟାୟ ନୀତି। ହଏ, ହଏ। ଆରେ ଯନ୍ତ୍ର ମନ୍ତ୍ର ତନ୍ତ୍ର ଗୋ ମାରଣ ତାରଣା ଦୁତିକା ଗୋ ପୁଣି ପଢ଼ିଲୁ ପୁରୁଣା ପୋଥି। ହଏ। ଦୁତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁରେ ପୁଣି ପଢ଼ିଲୁ ପୁରୁଣା ପୋଥି। ବାବରେ, ଏନ୍ତା ପାଠ ଶାଠ ପଢ଼ଲା ବେଲକି। ହଏ। ଦିନେ ଗୁରୁ ଆମକୁ କାଁ ବଏଲେ? କାଁ ବଏଲେ? ବାବରେ, ସେହି ଗୁରୁ ସାନ୍ଦୀପନୀ ଭଲିଆ ଗୁରୁଟେ ଆମର ଅଛନ୍। ହଁ, ପଣ୍ଡା ବାବୁ। ହଏ। ହଁ, ତ ସେଇ ଗୁରୁ ଦିନେ କାଁ ବଏଲେ ଆମର ଚାଟଶାଳୀ ପିଲାମାନକୁ? କାଁ ବଏଲେ? ବାବରେ ପିଲାମାନେ, ଆଜି ଫୁଲ ଦୁରା ତୁଲି ଆନବ ଯ, ସରସ୍ୱତୀ ପୂଜା କର୍ମା ବଏଲେ। ହଏ, ହଏ। ବାବରେ, ସେଦିନ କାଣା ହେଲା? କାଣା ହେଲା? ହଁ, ବାବରେ କୃଷ୍ଣ ବୋଲନ୍ତି ଗୋ ଶୁଣ ଦୂତୀ ସହି। ହଏ। ଧନରେ ଶାରଦାଙ୍କର ପୂଜା କରିବା ପାଇଁ। ହଏ, ହଏ। ଆଜ୍ଞା ଦେଲେ ଗୁରୁ ଚାଟଙ୍କୁ ଚାହିଁ। ହଁ। ଆରେ ଫୁଲ ତୋଳି ଆଣ ବହନେ ଯାଇ ଯେ, ଧନ ଆଜ୍ଞା ପାଇ ଚଳି ଗଲୁ। ହଏ, ହଏ। ଆରେ ଟଗର ତରାଟ ଗୋ କହ୍ନେଇ କରାଟ। ହଁ। ଦୁତିକା ଗୋ ଆମ୍ଭେ ଇଚ୍ଛା ମତେ ତୋଳୁଥିଲୁ। ଦୁତିକା ଗୋ ସୁନା ମୁହିଁରେ ଇଚ୍ଛା ମତେ ତୋଳୁଥିଲୁ। ହଁ। ବାବରେ, ଆମେ ଚାଟଶାଳୀରେ ବାନ୍ଧି ହେଇଥାଉଁ। ହଏ। ଆମର ଗୁରୁ ଥିଲେ। ହଁ। ଇଟା ପଢ଼, ସେଟା ପଢ଼, ସେଟା ପଢ଼, ସେଟା ପଢ଼ ବୋଲୁଥିଲେ। ହଁ, ଦିନେ ଆମକୁ ସ୍ୱାଧୀନ କରିଦେଇଛନ୍। ଆଚ୍ଛା। କେନ୍ତା ବତର, ଯ ପିଲେ, ଫୁଲ ତୁଲି ଆନବ ଯ। ହଁ। ଯେନ୍ତା ଆମେ ଶୁନି ପାଇଲୁ ପିଲାମାନେ, ହଁ, ହେଟା ଦୌଡ଼ି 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 ବହି ପତର ଛାଡ଼ି ଛୁଡ଼ା କରି ନାଇଁ କାଁ, ଦୌଡ଼ି ଦୌଡ଼ି ସିଧା ଅରଣ୍ୟକେ ପଲେଇ ଗଲୁ। ହେନ୍ତା କାଁ? ଯେତେବେଳେ ପଲେଇ ଯାଇଛୁ ଫୁଲ ତୁଲି, ହଁ। ଯିଏ ଯେନ୍ତା ଇଚ୍ଛା ଲାଗଲା, କିଏ କହ୍ନେଇ, ବାବରେ, କିଏ କନିଅର ତୁଲଛେ, ହଁ। କିଏ କରାଟ ତୁଲଲା, ହଁ। କିଏ ବାବରେ ଗେଣ୍ଡୁ ଫୁଲ ତୁଲଲା, ହଁ। କିଏ ମଲି ଫୁଲ, ହଁ। ଏନ୍ତା କରି ଯିଏ ଯେନ୍ ଇଚ୍ଛା ବାହାଲା, ହଁ। ସେ ଫୁଲ ମାନେ ଆମେ ତୁଲୁଥାଉଁ। ହଁ, ହଁ। ଏନ୍ତା ତୁଲଲା ବେଲକେ କାଣା ହେଇଛେ? ହଁ। ଆଗୋ ଏ ସମୟେ ଜାଣ ଗୋ ପ୍ରକାଣ୍ଡ ନାଦେ, ଜଳ ବରସିଲା ବିଜୁଳି ଶବ୍ଦେ। ହଁ। ଆର୍ ପବନ ହୁଙ୍କାରେ ତରୁ ଭାଙ୍ଗଇ। ହଁ। ଆର୍ ତହୁଁ ଆମ୍ଭ ମନେ ତ୍ରାସ ଆସଇ ଯେ ଦେଖି ଏକ ବୃକ୍ଷ କୂଟ। ହଁ। ଆଗୋ ଆମ୍ଭେ ତିନି ଭାଇ ଗୋ ଲୁଚି ରହିଲୁ। ହଁ। ଦୁତିକା ଗୋ ସୁନା ମୁହିଁରେ ବିପ୍ର ଦାମୋଦର ମିଳିଲେ କ। ଦୁତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁରେ ବିପ୍ର ଦାମୋଦର ମିଳିଲେ କ। ବାବରେ, ଆମେ ତ ଇଚ୍ଛା ମତେ ତୋଳୁଥିଲୁ ଫୁଲ। ଏନ୍ତା ବତରେ କାଣା ହେଲା? ପ୍ରକାଣ୍ଡ ନାଦରେ, ପ୍ରକାଣ୍ଡ ଶବ୍ଦରେ ବାବରେ, ଜଳ ବର୍ଷଣ ହେଲା। ହଏ, ହଏ। ଘିଡ଼ି ଘିଡ଼ି ଚଡ଼ ଚଡ଼ ମାରିଦେଲା। ହଁ। ଆମେ କେନ୍କି ଯିମୁ, କେନ୍ ଲୁକମୁ, କେନ୍ ଲୁକମୁ, ଏନ୍ତା ହେଲୁ ଯେତେବେଳେ, ହଏ। ଗୁଟେ ବିଶାଳ ବୃକ୍ଷ ଥିଲା। ହଏ। ଆର୍ ସେ ବୃକ୍ଷର ବାବରେ, ତାର ତଲକେ, ହଁ, ଗୁଟେ ଦୁଲଟେ ଥିଲା ବା, ହଏ। କ୍ରୋଟ ଥିଲା। ସେ କ୍ରୋଟ ଭିତରେ ଆମେ ତିନି ଭାଇ ଲୁଚି ଗଲୁ। ହଏ। ତିନି ଭାଇ ବୋଇଲେ କିଏ? କିଏ? ହଁ, ଆମ ସଙ୍ଗେ ଉଗ୍ରସେନର ନାତି, ହଁ। ଯେନ୍ଟା କି ତା ବାବରେ, ହଁ। ସୁନାସର ପୁତ୍ର ସୁରଥ, ହଁ। ବଳରାମ, ହଏ। ଏବଂ ଆମେ କୃଷ୍ଣ। ହଏ। ଆମେ ତିନି ଭାଇ ଯାଇକରି ଏଇ ବର୍ଷା ଦାଉରୁ ରକ୍ଷା କରବା ଲାଗି, ହଏ। ସେ ବୃକ୍ଷର ଦୁଲରେ ଯାଇକରି ଏନ୍ତା ଲୁକି ଥାଉଁ। ହଁ, ହଁ। ହଁ। ଆମର ଲୁକବାର ଦେଖିକରି, ହଏ। ବିପ୍ର ଦାମୋଦର ମିଳିଲେ କ। ହଏ। କେନକେ ଯିମି, କେନକେ ଯିମି, କେନକେ ଯିମି, କେନେ ଲୁକମି, କେନ୍ ଠାନେ ଲୁକମି ବୋଇଲା। ହଁ। ଆମେ ଯେନ୍ତା ଲୁକି ଯାଇଛୁଁ ସେ ଗଛ ତଲକେ, ହଏ। ବାବରେ ସେ କ୍ରୋଟକେ, ହଁ। ସେ ବିପ୍ର ଦାମୋଦର ଫେନ୍ ସେ ଜାଗାକେ ମିଳିଲେ। ଆହା ହା ହା ହା। ପଶିଗଲେ। ହଏ। ତ ସେ ସମୟ ଯେତେବେଳେ ଏକାନେ ରହିନୁ, ହଁ। କୃଷ୍ଣ ଭଗବାନ ବିଶ୍ୱାସ କରିକି ତାହାକେ ପ୍ରଶ୍ନ ପଚରାଲେ। ଆଚ୍ଛା। କାଁ ବୋଲି? କାଁ ବୋଇଲେ? କାଁ ବୋଇଲେ? ଆଗୋ ବିଶ୍ୱାସେ ମାଗିଲୁ ଗୋ ତା ପରିଚୟ। ହଏ, ହଏ। ଆର୍ ବୋଇଲା ମୁଁ ବେଦପତିଙ୍କର ପୁଅ। ଭଗବାନ ବୋଇଲେ, ଭାଇରେ, ତୋର ନାଁ କାଁ ନା ବୋ? ହଁ। ତୋର ବାପା ନାଁ କାଁ ନା? ତୋର ମା ନାଁ କାଁ ନା? ତୁଇ କେନ୍ ଗାଁର? ଯେତେବେଳେ ବିଶ୍ୱାସ କରିକି ଭଗବାନ ପଚରାଲେ ଦାମୋଦରକେ। ବାବରେ, ସେ ସମୟରେ ସେ କାଁ ବୋଇଲା? କାଁ ବୋଇଲେ? ଆଗୋ ବିଶ୍ୱାସେ ମାଗିଲୁ ଗୋ ତା ପରିଚୟ। ଆର୍ ବୋଇଲା ମୁଁ ବେଦପତିଙ୍କର ପୁଅ। ଆର୍ ବିଦ୍ୟା ସରସ୍ୱତୀ ମୋର ମା ତାଙ୍କର ନାମ। ହଁ। ଆର୍ ଗ୍ରାମ ଅଟେ ବେଦପୁର ଶାସନ ଯେ। ଆର୍ ମୋର ନାମ ଦାମୋଦର। ଆର୍ ଶୁଣି କୃଷ୍ଣଚନ୍ଦ୍ର ହସିଣ କହିଲେ। ଆର୍ ଶୁଣି କୃଷ୍ଣଚନ୍ଦ୍ର ହସିଣ କହିଲେ, ଏ ସଖା ଭାଇ ରେ, ସଖା ଭାଇ ରେ, ପୁଣି ମୋର ନାମ ଦାମୋଦର। ସଖା ଭାଇ, ସଖା ଭାଇ ରେ, ପୁଣି ମୋର ନାମ ଦାମୋଦର। ବିପ୍ର କାଁ ବଏଲେ? କାଁ ବଏଲେ? ହଁ, ବେଦପୁର ଶାସନ, ହଁ, ବିଦ୍ୟା ସରସ୍ୱତୀ ମୋର ମାତାଙ୍କର ନାମ, ହଁ। ଆର୍ ମୋର ଗାଁ ନାଁ ହଉଛେ ବେଦପୁର, ଆର୍ ମୋର୍ ନାଁ ହଉଛେ ଦାମୋଦର। ହଁ। ତ ଭଗବାନ ହସି ଦେଲେ ଆର୍ ବଏଲେ, ଏଇ ତୋର୍ ଗାଁ ନାଁ ଯଦି ବେଦପୁର ବଏଲେ, ମୋର୍ ଗାଁ ନାଁ ଗୋପପୁର। ହଁ। ଆର୍ ତୋର୍ ନାଁ ଯଦି ଦାମୋଦର ବଏଲେ, ହଇ। ମୋର୍ ନାଁ ବି ଦାମୋଦର ହେଲା। ହେଁ? ଆଜ୍ଞା, ଭଗବାନଙ୍କର ନାଁ ଦାମୋଦର ବି। ଆର୍ ଦାମୋଦର ବି ନାଁ ଲେଖିଥିଲେ ଚାଟଶାଳୀରେ। ଆଚ୍ଛା। ତେଣୁକରି ବିଷ୍ଣୁ ନାରାୟଣ କୃଷ୍ଣ ବୈକୁଣ୍ଠ ବିଷ୍ଣୁ ସର୍ବା ଦାମୋଦର ହୃଷୀକେଶ କେଶବ ମାଧବ ଶୁଭ ଦୈତ୍ୟାରି ପୁଣ୍ଡରୀକାକ୍ଷ ଗୋବିନ୍ଦ ଗରୁଡ଼ ଧ୍ୱଜା, ହଇ, ହଇ। ପୀତାମ୍ବର ଅଚ୍ୟୁତ ଶାର୍ଙ୍ଗୀ ବିଶ୍ୱକ୍ସେନ ଜନାର୍ଦ୍ଦନ ଉପେନ୍ଦ୍ର ଇନ୍ଦାବର ଚକ୍ରପାଣି ଚତୁର୍ଭୁଜ ପଦ୍ମନାଭ ମଧୁରିପୁର, ହଇ। ବାସୁଦେବ ତ୍ରିବିକ୍ରମ ଦେବକୀ ନନ୍ଦନ ଶୌରୀ ଶ୍ରୀପତି ପୁରୁଷୋତ୍ତମ ବନମାଳୀ ବଳି ଧ୍ୱଂସୀ କଂସ ରାତିର ଅଧୋକ୍ଷଜ, ହଁ। ବିଶ୍ୱମ୍ଭର କୈଟଭ ଜିତ୍ ବିଦୁଷୀ ବତ୍ସ ଲାଞ୍ଚନ ପୁରାଣ ପୁରୁଷ ଯଜ୍ଞ ପୁରୁଷ ନରକାନ୍ତକ ଜଳଶାୟୀ ବିଶ୍ୱରୂପ ହେ ମୁକୁନ୍ଦ ମୁରମର୍ଦ୍ଦନ। ତ ତେଣୁକରି ଭଗବାନଙ୍କର ଅନେକ ନାଁ ଅଛେ, ହଁ। ସେ ନାଁ ଭିତରେ ଭଗବାନଙ୍କର ନାଁ ଦାମୋଦର। ଆର୍ ସେ ବିପ୍ର ନାଁ ବି ଦାମୋଦର। ହଁ। ତ କୃଷ୍ଣ ଭଗବାନ ଭାଇ ବଏଲେ, କୃଷ୍ଣ ଭଗବାନ ବଏଲେ, ଭାଇ ରେ, ତୋର ନାଁ ବି ଦାମୋଦର, ହଁ। ଆର୍ ମୋର୍ ନାଁ ବି ଦାମୋଦର, ଆମେ ଏକା ହେଇଗଲା ରେ ଭାଇ। ଏନ୍ତା ବଏଲେ ଆର୍ ସେଦିନେ କାଣା ହେଲା? ଆଗୋ ସେଦିନେ ତାଠାରେ ଗୋ ହୋଇଲୁ ମିତ୍ର, ହୋଇ, ହୋଇ। ଆର୍ କୁମ୍ଭ ଶୁକଳ ଯେ ଗୋ ଚଉଠି ରାତ୍ର। ଆମେ ଦିନର ବେଲିଆ ମାର୍ସାଦ ନାଇଁ ବସି, ହୋଇ। ଆମେ ରାତି ହେଇଗଲା, ବେଲ ବୁଡ଼ି ଯାଇଥିଲା ନ, ରାତିରେ ଆମେ ମାର୍ସାଦ ବସିଛୁ, ବୁଝିଲା? ଆଗୋ ସେଦିନ ତାଠାରେ ମୁଇଁ ହୋଇଲି ମିତ୍ର, ଆର୍ କୁମ୍ଭ ଶୁକଳ ଯେ ଗୋ ଚଉଠି ରାତ୍ର। ହୋଇ। ଆର୍ ସେ ବୃକ୍ଷ କୂଟେ ରହି ଗୋ ମିତ୍ର ହୋଇଲୁ। ହଁ। ଆର୍ ଚାରି ଜଣ ଆମ୍ଭେ ସେଠାରେ ଥିଲୁ ଗୋ। ଧନରେ ତ ହରିବଂଶ ବାଣୀ। ହଏ, ହଏ। ଆର୍ ଚତୁର୍ଥ ଖଣ୍ଡରେ ଗୋ ପ୍ରମାଣ ରହିଛେ। ହଁ। ଆଜ୍ଞା, ଚତୁର୍ଥ ଖଣ୍ଡରେ ହୋ ପ୍ରମାଣ ରହିଛେ। ହଁ। ଚତୁର୍ଥ ଖଣ୍ଡର କେତେ ପୃଷ୍ଠାରେ ଅଛେ? କେତେ? ବାବରେ, 47 ପୃଷ୍ଠାରୁ 58 ପୃଷ୍ଠା ତକ୍। ହଁ। ଏ ଧନରେ 47 ପୃଷ୍ଠାରୁ 58 ପୃଷ୍ଠା ତକ୍। ହଁ। ଆଗୋ ରହିଛି ଏହି ଚରିତ ଗୋ ସଜନୀ। ଅଛଇ ଏହି ଚରିତ ଗୋ ସଜନୀ। ବିପିନ କରେ ଗୋ, ବିପିନ କରେ ଗୋ ରହିଛି ଏହି ଚରିତ ଗୋ ସଜନୀ, ବିପିନ କରେ ଗୋ ବିପ। ଆଗୋ ଧନକେ ମୋର ଦେଖେଲା ଦିନୁ ରେ। ଏ ମା ଗୋ, ପିଲା ନାଇଁ। ହେ ମୋର ରାନୀକେ ମୋର ଦେଖେଲା ଦିନୁ। ଆହା। ହେ ମୋର ସୁନ୍ଦରୀ ମୁହିଁକେ ମୋର ଦେଖେଲା ଦିନୁ। କାଣା ହେଇଗଲା? ଏ ଧନ ଭୁଲି ନାଇଁ ପାରୁଛେ ଏ ମୋର ମନୁ ରେ। ଏ ବାନିକା, ମୁଇଁ ମରି ଯାଇ ଗୋ। ଏ ଧନ ଭୁଲି ନାଇଁ ପାରୁଛେ ଇ ମୋର ମନୁ ରେ। ସୁନାକେ ହୋ, ରାନୀକେ ହୋ, ଧନକେ ମୋର ଦେଖଲା ଦିନୁ। ଧନକେ ବୋ, ସୁନାକେ ରେ ଦେଖଲା ଦିନୁ। ଦୂତୀ ଗୋ, ଆଗୋ ଶଶୀ ମୁଖୀ ମୋର ସରଗର ଶଶୀ। ଏ କଥା ହୁଏ ଅଳପ ହସି ରେ, କଥା ହୁଏ ଅଳପ ହସି। ଏ ଶଶୀ ମୁଖୀ ମୋର ସରଗର ଶଶୀ, ଏ କଥା ହୁଏ ଅଳପ ହସି, କଥା ହୁଏ ରେ ଅଳପ ହସି। ଏ ଋଷି ମୁନି ମାନେ ବି ଜପ ଛାଡ଼ି ଦେବେ ରେ, ତପ ଛାଡ଼ି ଦେବେ। ଋଷି ମୁନି ମାନେ ଜପ ଛାଡ଼ି ଦେବେ ରେ, ତପ ଛାଡ଼ି ଦେବେ। ହାୟ ହେ। ଏ ଧନ ଦେଖି ଦେଲେ ତାର ସେ ଯୌବନର ତନୁ ରେ। ଏ ଧନ ଦେଖି ଦେଲେ ତାର ସେ ଯୌବନର ତନୁ ରେ। ଏ ଧନକେ ଓ, ରାନୀକେ ଓ, ସୁନାକେ ମୋର ଦେଖଲା ଦିନୁ। ବାବୁରେ ତାରାମଣି, କଥା କାଣା ହେଇ ଜାନିଛେ ତ? ଆଗୋ ଧନ, ଆଗୋ ସେ ସଜନୀ ମୋର ଏନ୍ତା ଦିଶୁଛେ। ଆହା। ଏ ଜହନ କେ ବୀରେ ର ବୋଲୁଛେ ରେ, ଜହନ କେ ବୀରେ ର ବୋଲୁଛେ। କେ ରାଣୀ ହେଇଥିବା। ବାବୁରେ, ହେ ଜହନ କେ ବି, ହଁ। ତୁଇ ଥା ମୁଇଁ ଘା ଆଜି ଉଦମି ବୋଲସି। ବଏଲେ? ଏନ୍ତା ଦିଶୁଛନ୍ ଯେ ମୋର ସୁନା। ବଏଲେ ଆଜି ଆର୍ ନାଇଁ ନ। କାହିଁ ସେ ଘରେ ବହରଉଛନ୍ ତା? ଆଗୋ ସେ ଧନ ମୋର ଏନ୍ତା ଦିଶୁଛେ, ସେ ଗୁମାନୀ ମୋର ଏନ୍ତା ଦିଶୁଛେ, ସେ ସୁନ୍ଦରୀ ମୋର ଏନ୍ତା ଦିଶୁଛେ, ଏ ଜହନ କେ ବୀରେ ର ବୋଲୁଛେ ଗୋ, ଜହନ କେ ବୀରେ ର ବୋଲୁଛେ। ଏ କହଇ ବିପିନ, ଏ ବିପିନ କହଇ, ଆନି ଦେବୁ ରାଇ ରେ, ଆନି ଦେବୁ ରାଇ। ଏ ସେ ବିପିନ ବୋଲେ, ନାଇଁ ଆନି ଦେଲେ ରେ, ନାଇଁ ଆନି ଦେଲେ। କାଣା ହେଇଗଲା ପିଲା? ଆଗୋ ସେ ବିପିନ ବୋଲେ ରେ, ମତେ ନାଇଁ ଆନିଦେଲେ। ଆଗୋ ସେ ବିପିନ ବୋଲେ ଗୋ, ତାକେ ନାଇଁ ଆନିଦେଲେ। ଏ ଧନ ମୋହରା ଖାଇମି ରେ ସତେ ତାର ବିନୁ ରେ। ଏ ଧନ ମୋହରା ଖାଇମି ସତେ ତାର ବିନୁ ରେ। ସୁନାକେ ମୋର୍, ଧନକେ ମୋର୍, ରାନୀକେ ମୋର୍ ଦେଖଲା ଦିନୁ। ଏ ଧନ ଭୁଲି ନାଇଁ ହେଉଛେ, ଏ ଧନ ପାସରା ନାଇଁ ଯାଏ, ଏ ଧନ ପାସରା ନାଇଁ ଯାଏ, ଇ ମୋର ମନୁ ରେ। ଏ ସୁନାକେ ମୋର୍, ରାନୀକେ ମୋର୍, ଧନକେ ମୋର୍ ଦେଖଲା ଦିନୁ। ଦୂତୀ ଗୋ। ଏ ବା, ମୋହରା ନାଇଁ ଖା, ଏଇ ଗଲି ଆଇଲି ହେଲା। ମୋର୍ ଗୁଲଗୁଲା ଟିକେ ଦେଖ। ମୁଇଁ ମରି ଯା। ଏ ବା, ମୁଇଁ କାଁ ଖବାର ଯେ ମୁଇଁ କରିଦେଲେ ନାଇଁ ହୁଏ? ତମର ଦ୍ୱାରା ନାଇଁ ହେଇପାରେ। ଛି, ହେ ମୁଁ ଆଜିକାଲି କରିପାରବା ନାଇଁ କା? ପାଠ ପଢିଛେ ଗୋ ସେ। ଆନିଦେବ ତ? ମତେ ତ ଦେଖ। ନାଇଁ ବୋ, ମୋର୍ ଧୋତି ଏକ ନମ୍ବର। ଭଲ୍ ନାଇଁ ଭଲ୍ ବୋ କା। ଦେଖ ତ, ହଁ, ଯାଉଛେ ବୋଇଲେ କେଡ଼େ ଉତ୍ପତିଆ ହେଇଯାଉ। ଗଛକେ ଚଢ଼ଉନି। ହଁ। ତୋର ଉତ୍ପାତ ଛାଡୁ ନାଇଁ କେବେ। ମୁଇଁ ଯାଉଛେ, ତୁମରା କେ ଚଢ଼ମି। ଆଇ ତାକର କଥା ସବୁ ମାନିବୁ। ହଁ, ଠିକ୍ ଅଛି, ଚୁପଚାପ ବସିଥିବୁ। ମାମୁଁ।